ଡକ୍ଟର ସସ୍ମିତା ମେହେର ମାଗଣା ବାନ୍ଧକଳା ତାଲିମ କେନ୍ଦ୍ର ଉଦ୍ଘାଟନ। ବରଗଡ଼ ଜିଲ୍ଲା ଅନ୍ତର୍ଗତ ତୋରା ଗ୍ରାମର ବୀର ସୁରେନ୍ଦ୍ର ସାଏ କ୍ଲବରେ ଗତକାଲି ଡକ୍ଟର ସସ୍ମିତା ମେହେର ମାଗଣା ବାନ୍ଧକଳା ତାଲିମ କେନ୍ଦ୍ର ଉଦ୍ଘାଟନ ହୋଇଯାଇଛି। ଏହି ତାଲିମ କେନ୍ଦ୍ରର ମୁଖ୍ୟ ଡକ୍ଟର ସସ୍ମିତା ମେହେର ବାନ୍ଧକଳାକୁ ପ୍ରଚାର ପ୍ରସାର କରିବା ଏବଂ ଅସହାୟମାନଙ୍କୁ କାମ ଯୋଗାଇ ଦେବା ଲକ୍ଷ୍ୟରେ ଏହି କେନ୍ଦ୍ର ଆରମ୍ଭ କରିଥିବା ଜଣାଯାଇଛି। ଉଦ୍ଘାଟନୀ ଉତ୍ସବରେ ତୋରା ଗ୍ରାମ ପଞ୍ଚାୟତ ସରପଞ୍ଚ ଭୀମ ସାହୁ ମୁଖ୍ୟ ଅତିଥି ଭାବରେ ଯୋଗ ଦେଇଥିବା ବେଳେ ବରିଷ୍ଠ ସମାଜସେବୀ କିଶୋର ହୋତା ମୁଖ୍ୟ ବକ୍ତା ଭାବରେ ଯୋଗଦେଇ ମା ସମଲେଇଙ୍କ ପୂଜାର୍ଚ୍ଚନା କରି ଏହି କେନ୍ଦ୍ରକୁ ଉଦ୍ଘାଟନ କରିଥିଲେ। ସମାଜସେବୀ ଗୋପାଲ ମେହେର, ଆଇନଜୀବୀ ଆଶ୍ରୟ ମହାନନ୍ଦ, ସମାଜସେବୀ ଲକ୍ଷ୍ମଣ ନନ୍ଦ, ସମାଜସେବୀ କୋଶଲ ସୁନ୍ଦରୀ, ସୁନି ମେହେର, ସମାଜସେବୀ ସୁମତୀ ଜାଲ ସମ୍ମାନିତ ଅତିଥି ଭାବରେ ଯୋଗଦେଇ ଡକ୍ଟର ମେହେରଙ୍କର ଏଭଳି ଉଦ୍ୟମକୁ ପ୍ରଶଂସା କରିଥିଲେ। ପ୍ରାରମ୍ଭରେ 100ରୁ ଉର୍ଦ୍ଧ୍ୱ ମହିଳା ଏହି ବାନ୍ଧକଳା ତାଲିମ କେନ୍ଦ୍ରରେ ନିଜର ନାମ ପଞ୍ଜୀକରଣ କରିଥିଲେ। ଆଗାମୀ ଦିନରେ ପ୍ରତି ଗ୍ରାମରୁ ଶହ ଶହ ବାନ୍ଧ କଳାକାର ବାହାର କରିବାକୁ ଡକ୍ଟର ମେହେର କହିଥିଲେ। ସମାଜସେବୀ କିଶୋର ବାଗ, ନାଥନ ବାଗ, ସୁଦର୍ଶନ ଦାସ, ବଶିଷ୍ଠ ବାଗ, ସଲିମ କୁମ୍ଭାର ପ୍ରମୁଖ ଏହାକୁ ସହଯୋଗ କରିଥିଲେ। ସାମ୍ବାଦିକ ଅକ୍ଷୟ ସରାଫ ଅତିଥି ପରିଚୟ କରିଥିବା ବେଳେ କିଶୋର ବାଗ ଧନ୍ୟବାଦ ଅର୍ପଣ କରିଥିଲେ। ବରଗଡ଼ ଜିଲ୍ଲା ତୋରାରୁ ଲିଟିଲ ନାୟକଙ୍କ ରିପୋର୍ଟ, ପ୍ରତିଜ୍ଞା ଲାଇଭ୍। ବହୁତ ଖୁସି ଲାଗୁଛେ। ମା ମାନେ ଆମେ ସମସ୍ତେ କାମ କରମୁ ବୋଇଲେ ବି ଆଶ କରିଛୁଁ। ଆର୍ ଇ ଜାଗାନୁ ଆସିକରି ଆମକେ ବି ଗୁଟେ ଆଶା ଲାଗଲା ଯେ ଆମେ ବି ଆଗକେ ବଢ଼ି ପାରମୁ। ଆମକୁ ମୋର୍ ଜୁହାର। ଆଉ ମୁଇଁ ଇଟା ଆମର୍ ବାନ୍ଧ କଲା ଯେହେତୁ ମୁଇଁ ଶିଖିଛେଁ, ମା ଭଉଣୀ ମାନକେ ଟିକେ ଶିଖାମି ବୋଲିକିରି ନିଜେ ଭାବିଛେଁ। ସମସ୍ତେ ତାର୍ ମାନେ ନିଜ ନିଜର୍ ଘର୍ ଭିତରେ ଲୁକିକରି ରହିଯାଉଛନ୍। ତାପରେ କାମ୍ ବି ଯୋଗେଇ ନାଇଁ ପାରବାର୍। ସବକରି ମୁଡ୍ ଉପରେ ତାର୍ ମାନେ ପଇସାର୍ ଅଭାବ୍ ଅନାଟନ୍ ହଉଛେ। ପାଞ୍ଚ ଘରକେ ପଇସା ପତର୍ ମାଗି ଯିବାର୍ ପଡୁଛେ, ଲୋନ୍ ଆକାରେ ଆନୁଛନ୍, ସେଟା ମାନେ ଦୂର୍ ହେଇପାରବା ବାନ୍ଧ ଶିଖିକରି। ସେଥିର ଲାଗି ମୁଇଁ ଭାବଲି କି ତାର୍ ମାନେ ଏତେ ଅସୁବିଧାରେ ରହୁଛନ୍, ସଭେ ଆସୁଛନ୍ ଘର୍ ମାନକେ ଆମର୍ ଆଉ କହୁଛନ୍ ଯେ ତାର୍ ମାନେ କିଛି ପଇସା ହେଲ୍ପ କର, ଏଇଟା ସେଟା ବୋଲିକିରି କହୁଛନ୍ ବେଲେ ମୁଇଁ ସେନ୍ତା ହେଲ୍ପ ନାଇଁ କରି କରି ଏଇଟା ତାର୍ ମାନେ କିଛି କାମ୍ ଦେଇକରି ହେଲ୍ପ କରିପାରମି, ସେଥିର ଲାଗି ମୁଇଁ ଭାବଲି ଆଉ ଏଇଟା ବାନ୍ଧ ତାଲିମ ଦେବାର୍ ଲାଗି ଏଇଟା କଲି। ଡକ୍ଟର ସସ୍ମିତା ମେହେର, ଯେ କି ଆମେ ସମସ୍ତେ ଜାଣୁଛୁଁ, ସେ ଜଣେ ଆମର୍ ଏରିଆର ଗର୍ବ ଆଉ ଗୌରବବାନ। ଆଉ ଆଜି ଯେନ୍ ପ୍ରୟାସ କରିଛନ୍, ଆମର୍ ମା ମାନେ, ଯେନ୍ ମା ମାନେ କି ଘରେ ବସିକରି ରହିଯାଉଛନ୍, ଯାହାର ପାଖେ କି କାମ୍ ନାଇଁନ, ସେ ଗୁଟେ ଏତେ ବଢ଼ିଆ ପ୍ରୟାସଟେ କରିଛନ୍ ଯେ ମା ମାନେ ସମସ୍ତେ ସ୍ୱାବଲମ୍ବୀ ହଉ ଆଉ ସେ ନିଜର୍ ହାତେ ଦୁଇ ପଇସା କମେଇ ପାରୁ, ଯେନ୍ଟା କି ନିଜର୍ ହଜବେଣ୍ଡ କେ ବି କହେବାର୍ ଲାଗି ଘାଏ ଘାଏ ହିଚକିଚ ଲାଗ୍ସି, ଯେନ୍ଟା କି ଆମେ କହି ନାଇଁ ପାରୁ, ଯେନ୍ଟା କି ନିଜର୍ ଅତି ପର୍ସନାଲ ରୁ ପର୍ସନାଲ କଥା ଥିସି, ଯେନ୍ଟା କି ଆମେ ଯଦି କମେଇ ପାରମା ବଏଲେ ଦୁଇ ହାତେ ଦୁଇ ପଇସା ସବୁବେଲେ ଆମର୍ ହାତେ ହେଇପାରବା। ଆଉ ସେ ବହୁତ ବଢ଼ିଆ ପ୍ରୟାସଟେ କରିଛନ୍, ସେଥିର୍ଲାଗି ମୁଇଁ ତାଙ୍କୁ ଆଉ ତାଙ୍କର୍ ପରିବାରକୁ ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। ଆଉ ଆମେ ଭାବି ବି ନାଇଁ ଥାଇ ଯେ ଏତେ ପରିମାଣରେ ମା ମାନେ ସମସ୍ତେ ଯୋଗଦାନ କରବେ ବୋଲିକରି। ଆର୍ ଆଜି ତୁରା ଗ୍ରାମବାସୀର ମା ମାନଙ୍କୁ ବି ମୁଇଁ ଅଶେଷ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। କାଏଁଥିର୍ ଲାଗି ସେମାନଙ୍କର୍ ବିନା ଏକା ଏ କାମଟା ସଫଲ ନାଇଁ ହେଇପାରେ। ଆଉ ସସ୍ମିତା ମେହେର ଭଉଣୀଙ୍କୁ ମୁଇଁ ତ ବହୁତ ବହୁତ ଧନ୍ୟବାଦ ଦଉଛେଁ ଯେ ଇ କାମକେ ସେ ଆଗକେ ବଢ଼େଇ ଚାଲିଥଉନ୍ ଆଉ ଆମେ ସମସ୍ତେ ତାଙ୍କର୍ ପଛେ ଅଛୁ। ଆଉ ଆଜି ସେ ତୁରାରେ ଇ କାମ କରବାର୍ ଲାଗି ଯେନ୍ ପ୍ରୟାସ କରିଛନ୍, କାଲି ଭାରତ ବର୍ଷରେ ତାଙ୍କର୍ ନାଁ ହଉ, ଆଉ ଆମେ ସମସ୍ତେ ତାଙ୍କର୍ ପଛାଡ଼େ ଠିଆ ହେଇଛୁଁ, ଏତିକି କହିକି। ଦେଖୁନ୍ ଧନେ, ଡକ୍ଟର ସସ୍ମିତା ମେହେର ତାଙ୍କର ଯେନ୍ ପ୍ରୟାସ ଆରମ୍ଭ କରିଛନ୍ ଯେ ଅନ୍ୟମାନଙ୍କୁ ରାହା ଦେଖାବେ, ଅନ୍ୟମାନଙ୍କୁ ଆହାର ଯୋଗାବେ, ସେଥିର୍ ଲାଗି ସେ ଫ୍ରିରେ ବାନ୍ଧ ତନେ ଟ୍ରେନିଂ ଦେବେ, ଯାର୍ ଫଳରେ ମା ଭଉଣୀମାନେ ସେମାନେ ରୋଜଗାରକ୍ଷମ ହେଇପାରବେ ଏବଂ ଆଗାମୀ ଦିନେ ସେମାନେ ତାଙ୍କର ଯେନ୍ ରୋଜଗାର ନିଜେ କରିପାରବେ ଏବଂ ତାଙ୍କର ପରିବାରକୁ ପୋଷି ପାରବେ। ଏଇଟା ଗୋଟେ ମହାନ କାର୍ଯ୍ୟ ସେ ହାତକେ ନେଇଛନ୍ ଏବଂ ଆଗାମୀ ଦିନରେ ସେଟାକେ ସେ ଫଳପ୍ରଦ କରବାର୍ ଲାଗି ଆଜିର ଏ କାର୍ଯ୍ୟକ୍ରମର ଲକ୍ଷ୍ୟ ରହିଛେ। ଏବଂ ଆମକୁ ଡାକିକିରି ସେ ଇ ଉପରେ ତାନେ କହେବାର୍ ଲାଗି କହିଲେ, ଆମେ ସମସ୍ତଙ୍କୁ ବୁଝେଇ ଦେଇଛୁ ଯେ ଆଗାମୀ ଦିନରେ ନିଜେ କେନ୍ତି ତାନେ ବଞ୍ଚବେ, ନିଜର ରୋଜଗାର ପାଇବେ, ସେଥିର୍ଲାଗି ସମସ୍ତେ ପ୍ରୟାସ କରବାର୍ ଲାଗି ଆମେ ସମସ୍ତଙ୍କୁ ତାଙ୍କର ମତାମତ ଲୋଡ଼ିଛୁ। ଆଜି ଯେନ୍ ସସ୍ମିତା ମେହେର ନୂଆ ପ୍ରୟାସ କରିକିରି ବାନ୍ଧକଳାକେ ଯେନ୍ ଉଜାଗର କରବାର୍ ଲାଗି ଚେଷ୍ଟା କରୁଛନ୍, ସେଥିର୍ଲାଗି ସର୍ବପ୍ରଥମେ ମୁଇଁ ସସ୍ମିତା ମେହେରଙ୍କୁ ଧନ୍ୟବାଦ ଅର୍ପଣ କରମି। ଦ୍ୱିତୀୟ କଥା ହେଲା, ଆମର୍ ପଞ୍ଚାୟତର ମା ମାନେ ଆଜି ଯେନ୍ ବାନ୍ଧ କଳାର ଲାଗି ଯେନ୍ ଉତ୍ସାହ ସହିତ ଆଜି ଆସିଛନ୍, ଆର୍ ଆଗାମୀ ଦିନରେ ତାଙ୍କର୍ ରୋଜି ରୋଟି ଚଲାବାର୍ ଲାଗି ଯେନ୍ ପ୍ରୟାସ ଚେଷ୍ଟା କରୁଛନ୍, ଆର୍ ଆଗକେ ଯେନ୍ ତାଙ୍କର୍ ଯେନ୍ ଆକ୍ଟିଭିଟିଜ୍ ଦେଖାବେ, ଆର୍ ଇ ଅଞ୍ଚଳରୁ ସାରା ଭାରତ ବର୍ଷରେ ତାଙ୍କର୍ ନାଁ ରଖବେ ବୋଲିକି ମୁଇଁ ଆଶା ରଖୁଛେଁ। ଆଉ ସେଥିର୍ ଲାଗି ଆଜି ମତେ ହଠାତ୍ ଗୁଟେ ଅତିଥି ହିସାବରେ ଆମର୍ ୱାର୍ଡ ସଭ୍ୟ ନାଥନ ବାଗ ଡାକିଥିଲେ। ଆଉ ଇନ ମୁଇଁ ଦେଖିକିରି ଅଭୂତ ମାନେ ପୂର୍ବ ସଫଳତା ତାଙ୍କର କାର୍ଯ୍ୟକ୍ରମ ଦେଖିକିରି ମୁଇଁ ବହୁତ ଖୁସି ହେଲି। ଆର୍ ଆଗାମୀ ଦିନରେ ନିଶ୍ଚିତ ଭାବରେ ମା ମାନଙ୍କର ଯେନ୍ ଉତ୍ସାହ ଅଛେ, ନିଶ୍ଚିତ ଭାବରେ ଏଇଟା ସଫଳ ହେବା। ଆଉ ସସ୍ମିତା ମେହେର ସାରା ଦେଶରେ ନାଁ ରଖବେ ବୋଲିକିରି ମୋର୍ ଆଶା। ସମସ୍ତଙ୍କୁ ମୋର୍ ଜୁହାର। ଆଉ ଆଜି ଆମେ ଆସିଛୁଁ ଯେନ୍ଟା କି ଇନ ଗୁଟେ ଟ୍ରେନିଂ ସେଣ୍ଟର ଚାଲବା ତାଲିମ ଆମର୍ ବାନ୍ଧ କଲାକେ ନେଇକରି। ତ ସେଟା ଆମର୍ ଦଉଛନ୍ ଟ୍ରେନିଂଟା ଡକ୍ଟର ସସ୍ମିତା ମେହେର। ଆଉ ବହୁତ ଖୁସିର କଥା, ଯେନ୍ଟା କି ଆମେ ସମସ୍ତେ ପଇସା ଦେଇକରି କରସୁଁ, ଆଜି ମା ମାନେ ବିନା ପଇସାରେ, ପାଞ୍ଚ ପଇସାଟେ ବି ନା ଲାଗେ, ବିନା ମୂଲ୍ୟରେ ସମସ୍ତେ ଶିଖିବେ। ଆଉ ମା ମାନଙ୍କୁ ସବୁବେଲେ ପଇସାର ଦରକାର ଥିସି। ଦେଖୁନ୍, ମା ମାନଙ୍କୁ ସବୁବେଲେ ସମସ୍ତେ ପଇସା ବି ଦେଇ ନାଇଁ ପାରନ୍। ନିଜର୍ ହାତେ ଯଦି ଆମେ ନିଜେ କମାନି କର୍ମା, ଦୁଇ ପଇସା ରଖମା, ଆମେ କାହାକି ବି ମାଗବାର୍ ନାଇଁ ପଡ଼େ, କାହାରିର୍ ଆଗେ ହାତ୍ ପତାବାର୍ ନାଇଁ ପଡ଼େ। ମା ମାନଙ୍କୁ ଘରୁ ବାହାରିଲା ମାତ୍ରକେ ପଇସା ଦରକାର ଏ। ଆଉ ଆଜିକାଲି ପଇସା ନାଇଁ ହେଲେ କେହି କାହାରି କେନ୍ସି ଜିନିଷ୍ ବି ଆପଣ ମାନେ ନାଇଁ ପାନ୍। ଆଉ ବହୁତ ଖୁସିର କଥା, ମୁଇଁ ଆଜି ଆସଲି ଆଉ ଦେଖଲି, 100ରୁ 150 ଆମର୍ ମା ମାନେ ଯେନୁ ଅଛନ୍, ମା ମାଉସୀ ସମସ୍ତେ ଜମିଛନ୍। ବହୁତ ଖୁସି ଲାଗଲା। ମୁଇଁ ବି ଗୁଟେ ଭୁଲିଆ ଘରର୍, ଯେନ୍ଟା କି ମେହେର ପରିବାର ଭୁଲିଆ ଘରର୍ ଝି ବହ ଏଁ। ମତେ ବହୁତ ଖୁସି ଲାଗଲା। ମୋର୍ ଦ୍ୱାରା ବି ଯେନ୍ଟା ହେବା ମୁଇଁ ସହଯୋଗ କରମି। ଆଉ ମୁଇଁ ଏଇଟା ଆଶା ରଖମି ଯେ ମା ସମଲେଇନ ପ୍ରାର୍ଥନା କରମି। ଆଉ ଆଜି ଏନ୍ଟା କି ବିଶ୍ୱକର୍ମା ପୂଜା, ଭଗବାନଙ୍କୁ ବି ମୁଇଁ ମାନେ ଅଶେଷ ପ୍ରାର୍ଥନା କରୁଛେଁ ଯେ ସମସ୍ତେ ଏନ୍ତା ଟ୍ରେନିଂ ମନ୍ ତନ୍ ଦେଇକରି ନଉନ୍ ଆଉ ବହୁତ ବଢ଼ିଆ ହିସାବେ ଏମାନେ ଆଉ ଟିକେ ସବୁ ଜିନିଷ୍ ଶିଖୁନ୍ ଆଉ ନିଜେ ନିଜେ ଦୁଇ ପଇସା ରୋଜଗାର କରୁନ୍, ଯେନ୍ଟା କି ଆମର୍ ଗରିବ୍ର ଦୂରୀକରଣ ହଉ। ଆଉ ସେଟା ହଉଛେ ପହଲା ପ୍ରୟାସ। ଆଉ ବହୁତ ବହୁତ ଧନ୍ୟବାଦ ଆମର୍ ଡକ୍ଟର ସସ୍ମିତା ମେହେରଙ୍କୁ, ତାଙ୍କର ପରିବାର ସମସ୍ତଙ୍କୁ। ଦେଖନ୍ତୁ, ଆଜି ବରଗଡ଼ ଜିଲ୍ଲା ତୋରା ଗାଁରେ ଆଜି ଗୋଟେ ବାନ୍ଧ କଳା, ମାନେ ଯେନ୍ଟାକି ଶାଢ଼ୀ ବୁଣା ଏବଂ ହସ୍ତତନ୍ତ ଶିଳ୍ପର ଗୋଟେ ଟ୍ରେନିଂ ସେଣ୍ଟର ଇନାଗୁରେସନ୍ ହେଇଛେ। ଆଉ ଏଟାକେ ପରିଚାଳନା କରୁଛନ୍ ଆମର୍ ସସ୍ମିତା ମେହେର, ଯିଏକି 100-150 ଲେଡ଼ିଜ୍କୁ ନେଇକରି ଆଜି ତାଙ୍କର କାର୍ଯ୍ୟକ୍ରମ ଆରମ୍ଭ କରିଛନ୍ ଏବଂ ଆଗାମୀ ଦିନରେ ଏଇଟା ଯେନ୍ ହିସାବରେ ମାନେ ତାଙ୍କର ମାନେ ପାର୍ଟିସିପାଣ୍ଟ ଯେନ୍ ମାନେ ଅଛନ୍, ଯେନ୍ ମାନେ ଅଂଶଗ୍ରହଣ କରିଛନ୍, ତାଲିମ ନେବେ, ତାଙ୍କର ଯେନ୍ ହିସାବେ ଆଗ୍ରହ ଦେଖୁଛୁଁ ଆମେ, ନିଶ୍ଚୟ ଭାବରେ ଏଇଟା ଅତି ଉଚ୍ଚ କୋଟୀର ମାନେ ଗୋଟେ ଟ୍ରେନିଂ ସେଣ୍ଟର ହେବା ଏବଂ ଇନୁ ଯେନ୍ତା ମାନେ ଆମେ ଦେଖୁଛୁଁ, ନିଶ୍ଚୟ ଭାବରେ ସେମାନେ ଦୁଇ ପଇସା କମେଇକି ନିଜର ପରିବାର ପରିପୋଷଣ କରିବେ ବୋଲି ଆଶା ରଖୁଛୁ ଏବଂ ତାର ଭବିଷ୍ୟତ ଉତ୍ତର କାମନା କରିକରି କରୁଛୁ।